ବହୁତ ଚାଷୀ ଭାଇମାନେ ଅପେକ୍ଷା କରିଛନ୍ ପିଏମ୍ କିଷାନକେ, ପିଏମ୍ କିଷାନଟା କେବେ ଆସ୍ବା ବୋଲିକରି। ଆଜ୍ଞା, ଆପଣମାନେ ଦେଖୁଥିବେ, ୟୁଟ୍ୟୁବ୍ ମାନକେ ଛାଡୁଛନ୍, ଆସିଗଲା ପିଏମ୍ କିଷାନ ଟଙ୍କା, 3000, 4000, 5000, 6000, 10,000 ଲେଖି ଦଉଛନ୍। ଆର୍ ଯେନ୍ ଭିଡ଼ିଓ ମାନେ ଛାଡ଼ି ଦଉଛନ୍, ସେ ଭିଡ଼ିଓକେ ଦେଖିନା ଆପଣ ଆର୍ ଟେନସନ୍ ହେଇଯାଉଛନ୍ ଆଜ୍ଞା, ବୁଝଲେ କି ନି? ସେଥିର୍ଲାଗି ଆପଣମାନେ ଯଦି ବି ଆମର୍ ଚ୍ୟାନେଲ୍ ମାନକେ ଗୁଟେ ଗୁଟେ ସବସ୍କ୍ରାଇବ୍ କରିଥିବେ ବେଲେ, ଯେନ୍ତା ଆମେ ନୂଆ ନୂଆ ଅପଡେଟ୍ ମାନେ ସରକାର ତରଫରୁ ଆସୁଥିସି, ସେ ଭିଡ଼ିଓ ମାନେ ବନଉଥିସୁଁ ଆଜ୍ଞା, ବୁଝଲେ କି ନି? ଆପଣମାନେ ଯଦି ବି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୁଟେ କରିଥିବେ ବେଲେ, ଯେନ୍ତା ନୂଆ ନୂଆ ଭିଡ଼ିଓ ମାନେ ଛାଡୁଥିମୁ, ଆପଣମାନଙ୍କର ପାଖେ ଜଲ୍ଦି କରି ପହଞ୍ଚି ଯିବା। ହେନ୍ତା ମନ୍ ଇଚ୍ଛା ଗୁଟେ ଗୁଟେ ଭିଡ଼ିଓ ବନେଇ କରି ନେଇ ଛାଡୁ। ସରକାର ତରଫରୁ ଯେନ୍ ଅପଡେଟ୍ଟା ଆଏସି, ସେ ଅପଡେଟ୍ ମାନକେ ନେଇକରି ଆମେ ଭିଡ଼ିଓଟା ବନାସୁଁ ଆଜ୍ଞା, ବୁଝଲେ କି ନି? ତ ଚାଲୁନ୍, ବେଶୀ ଭାଷଣ ମାରିଦେଲିନ, ଭିଡ଼ିଓକେ ଷ୍ଟାର୍ଟ କର୍ମା। ଆଜ୍ଞା, ପିଏମ୍ କିଷାନଟା ହଉଛେ ଚାଷୀ ମାନକେ ମିଲିଥିସି, ଆର୍ ଚାଷୀ ମାନକେ ଚାଷ୍ କାମ୍ ଥି ଲଗାବାର୍ ଲାଗି ଏକା ପିଏମ୍ କିଷାନଟା ମିଲିଥିସି ଆଜ୍ଞା, ଆପଣମାନେ ତ ଜାନିଥିବେ। ଆରୁ ଏବେ ଦେଖମା ବେଲେ, ସବୁ ଚାଷୀ ଧାନ୍ ମାନେ ବୁନି ଦେଲେ ନା, ସାର୍ ଦେବାର୍ ଲାଗି ହାତେ ଟଙ୍କା ଗୁଟେ ନେଇନା। ଆଜ୍ଞା, ଆପଣମାନେ ଦେଖୁନ୍, ଯଦି ବି ପିଏମ୍ କିଷାନ ପଇସା ମାନେ ନି ପଡ଼ବା ବେଲେ, ଆପଣମାନର୍ ଯେନ୍ ଲୋକର୍ ହାତେ ଅଛେ, ସେ ଲୋକ୍ ସାର୍ ମାନେ ବୁନି ପାରବେ, ଆର୍ ଯେନ୍ ଲୋକର୍ ହାତେ ନିନା, ସେମାନେ ସାର୍ କେନ୍ତା କରି ବୁନବେ? ଆପଣମାନେ ଭାବୁନ୍ ଆଜ୍ଞା। ଦେଖୁନ୍, ପିଏମ୍ କିଷାନ ତ ଜୁନ୍ ମାସେ ପଡ଼ିଥିସି, ଏବେ ଜୁନ୍ ମାସ୍ ଦେଇକରି ଜୁଲାଇ ହେଇଗଲାନ, ଅଗଷ୍ଟ ଆସ୍ବା ଆଜ୍ଞା, ବୁଝଲେ କି ନି? ମାନେ ସେ ଗୀତ ଗୁଟେ ନି ଅଛେ କେଁ, 16 ଯାଇକରି 17 ହେଲାନ, କେନ୍ତା ତୁଇ ନି ଜାନୁ ବସିଛେ, ସେ ଭଲିଆ କଥା। ଜୁନ୍ ମାସ୍ ପଲେଇ କରି ଜୁଲାଇ ହେଇଗଲାନ, ସେ ପଇସା ପିଏମ୍ କିଷାନଟା କେବେ ଆସ୍ବା ଯେ ସରକାର ଏବେ ତକ୍ ଘୋଷଣା ନି କରବାର୍ ତାଲି। ଇଆଡ଼େ ଯେ ଚାଷୀମାନେ ଧାନ୍ ମାନେ ବୁନି ଦେଇଛନ୍, ପଇସା ପାଇଲେ ସାର୍ ଟିକେ ଝିଟ୍ମୁ ବୋଲଛନ୍, ସେ ପିଏମ୍ କିଷାନ ପଇସା ବି ନି ଆଏବାର୍ ତାଲି ଆଜ୍ଞା। ଆପଣ ଭାବୁନ୍, ଯଦି ବି ପିଏମ୍ କିଷାନ ଟଙ୍କାଟା ଜଲ୍ଦି ଦେତେ ବୋଲେ ସାର୍ ମାନେ ବୁନି ହେତା ଖେତ୍ ମାନକେ। ଆପଣମାନେ ବହୁତ ଅପେକ୍ଷା କରିଛନ୍ ପିଏମ୍ କିଷାନକେ ନେଇକରି। ପରର୍ ବୁଦ୍ଧିକେ ଧରିକରି ବାଟ୍ ଚାଲଲେ ଏନ୍ତା ହେସି ବୋଲି ନି କହେସନ୍ କେଁ, ସେ ଭଲିଆ କଥା ଆଜ୍ଞା। ଆପଣମାନେ ଯଦି ବି ପଇସା ପତର୍ ଅଛେ ବୋଲେ ସାର୍ ସୁରି ଝିଟିଥୁନ୍ ଆପଣମାନଙ୍କର ଖେତ୍ ମାନକେ। ପିଏମ୍ କିଷାନଟା ଏବେ ତକ୍ କେନ୍ସି ଡେଟ୍ ଘୋଷଣା ନି ହେବାର୍ ତାଲି, କେବେ ପଡ଼ବା ଯେ ବି, ତାକର୍ ଅଫିସିଆଲ୍ ୱେବସାଇଟ୍ରେ ବି ନି ଜଣାବାର୍ ଆଜ୍ଞା, ବୁଝଲେ କି ନି? କଷ୍ଟମର କେୟାର ମାନକେ ବି ଫୋନ୍ କରମୁ ବୋଲେ ସେମାନେ ନି ଜାନୁ ବୋଲି କହୁଛନ୍। ଆମେ ହେଲେ କାଣା କରିପାରମୁ? ଇ ଜୁଲାଇ ମାସେ ନି ପଡ଼େ ଭଲିଆ ଲାଗୁଛେ, ଅଗଷ୍ଟରେ ଭାଏଲ୍ ରାଖୀ ପୂର୍ଣ୍ଣିମା ବେଲକେ ମିଲଲେ ମିଲିପାରେ। ଦେଖୁନ୍ ତ ଜୁଲାଇ ଲାଷ୍ଟ ତକ୍ କାଣା ହଉଛେ ଯେ, ସରକାର ତରଫରୁ କାଣା ଡେଟ୍ ଘୋଷଣା ହଉଛେ ଯେ। ସେ ମନ ଛନ ଛନ ଘାଟି ହେଲାନ ବେଲେ କାଁ କରସ, ସେ ଭଲିଆ କଥା। ମନ୍ କଲେ ଏବେ ବି ସରକାର ପିଏମ୍ କିଷାନଟା ଦେଇଦେବେ। ସବୁ ତ ସରକାର ହାତେ ଅଛେ ଆଜ୍ଞା, କାଁ କର୍ମା ଆମେ ହେଲେ ନି କେଁ? ଦେଖୁନ୍, ଅପେକ୍ଷା କରୁନ୍ ଜୁଲାଇ ଲାଷ୍ଟ ତକ୍। ଆପଣମାନେ ପିଏମ୍ କିଷାନ ପଇସା ପାଉଛନ୍ ବୋଲେ ତ ଭଲ୍ କଥା, ନାଇଁ ତ ସେ ଅଗଷ୍ଟ, ରାଖୀ ପୂର୍ଣ୍ଣିମା ବେଲକେ ଯେ ମିଲିପାରେ। ତ ଭିଡ଼ିଓଟା ନିହାତି ଭାବେ ଆପଣମାନକେ ଭଲ୍ ଲାଗିଥିବା, ଖୁସି ଲାଗିଥିବା, ଟିକେ ଟିକେ ହସି ବି ଥିବେ ଆପଣମାନେ। ଆର୍ ଆମର୍ ଚ୍ୟାନେଲ୍କେ ଗୁଟେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା, ବୁଝଲେ କି ନି? ଆର୍ ଆମର୍ ଭିଡ଼ିଓକେ ଲାଇକ୍ ଗୁଟେ କରିଦେଇଥିବେ ହୋ, ଭଲ୍ ଲାଗିଥିଲା ବେଲେ। ଆରୁ ଆମର୍ ଭିଡ଼ିଓକେ ସେୟାର କରିଦଉନ୍ ଆପଣମାନଙ୍କର ଲୋକମାନକେ, ସେମାନେ ବି ଦେଖିନା ଟିକେ ଶିଖି ପାରବେ। ଆମର୍ ଭିଡ଼ିଓକେ ଏତେ ସମୟ ଦେଇଥିବା ଲାଗି ଆପଣମାନକେ ବହୁତ ବହୁତ ଧନ୍ୟବାଦ। ଆପଣମାନେ ଏନ୍ତା ଦେଖୁଥଉନ୍ ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୁଟେ କରିଥଉନ୍। ଆରୁ ଯେନ୍ତା ଆମେ ନୂଆ ନୂଆ ଭିଡ଼ିଓ ମାନେ ସରକାର ତରଫରୁ ଅପଡେଟ୍ ଯେନ୍ତା ଆସୁଥିସି, ସେ ଭିଡ଼ିଓ ମାନେ ଆମେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଛାଡୁଥିସୁଁ ଆଜ୍ଞା। ଧନ୍ୟବାଦ।